ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଗରମ ତ ପୁରା ନି କହନ, ଯାହା ଲାଗୁଛେ ଯେ ବା ନି କହନ ପୁରା। ଆର୍ ଏଇଟା ଆମେ ତରବୁଜ ଖାଇଲୁ, ଚୁକା ରଖିଛେଁ ଏଇଟା। ଆମେ ତରବୁଜ ଖାଇଲେ ଇମାନେ ଚୁକା ଖାଇବେ। କେନ୍ ମାନେ ଏଇଟା ଚୁକା ଖାଇବେ ଯେ ଦେଖୁନ୍, ଏଇଟା ତରବୁଜ ଖାଇ ସାରିଲୁ ବେଲେ ଏଇଟା ଚୁକା ରଖିଦେଇଥିସି ନା। ଆମେ ତରବୁଜ ଖାଇଲେ ଇମାନେ ଚୁକା ଖାଇବେ ବୋଲିକିରି। କାଏଁ ଥିଲେ ନା ତରବୁଜ ଆର୍ ଇମାନଙ୍କୁ ଖୁଆଇ ପାରବ କେଁ ହେଲେ, କେତେ ପିସେ ଅଧେ ଟିକେ ରହୁଛେ ସିନା ଦେବ। ଆର୍ ଇ ଲୋକନୁ ଅଗଲିଲେ ତ ଫିର୍ ଦେବ ଇମାନଙ୍କୁ। ଚାଲୁନ୍ ଦେଖାମି କେନ୍ ମାନେ ତରବୁଜ ଚୁକା ଖାଇବେ ଯେ। ଏଟା କାଟି ଦେଇଛେଁ ବି ମୁଇଁ ପିସ୍ ପିସ୍ କରି ଇମାନକର୍ ଲାଗି ବୋଲିକରି। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବେ। ମୋର୍ ଏନ୍ତା ଯେହେଁ ତେହେଁ ଭିଡ଼ିଓ ଦେଖବାର୍କେ ପାଇବେ। ଗରମ ତ ପୁରା ନି କହନ ଯାହା ଲାଗି ଯାଉଛି ଯେ। ଭାତ ଦାଇଲ୍ ହେଇଗଲାନ, ତାପରେ ଟୁଲ୍ ଭଜା ହେବା, ସିଝା ହେଇଛି ସବୁ। ଏଟା ଘିଚି ଟାଣି ସବୁ ହଉଛନ୍। ଦେ, ମୋର୍ ହାତ୍କେ ଚାବି ଦେବାର୍ ବେଲ୍ ନାଇନ ବା। ଦେ ରେ ଦେ। ଆର୍ ହେପଟେ ଭଲ୍ ମନ୍ଦ କିଛି ନି ଜାନଲା, ଏନ୍ତା ତୁମ୍ ପଡ଼ିଛି। ତାର୍ ପାଖ୍କେ ଦେଲେ ଧର୍, ନି ଖାଏ ହେ। ହେ ନି ଖାଏ। ବାକି ତ ଏମାନେ ପୁରା ନି କହନ। ଆର୍ ଇ ତ ସବୁ ଭାତ୍ ପଖାଲନୁ ସବୁ ଖାଏସି, ଅଇଁଠା ଜିଇଁଠା। ଏଟା ବଡ଼ଟା ନା ସବକନୁ। ବହୁତଟେ ଥିଲେ, ସବୁ ବିକିଦେଲୁନ। ଖାଇଦେବା ପୁରା ଦେଖିବେ। ବାର୍ ପାଏନ୍ ବୋତଲ ଧରିକରି। ଖାଇଦେଲା ସବୁ ଖୁରେ ପୁରା, ଆର୍ ପିସ୍ ଦୁନ ଅଛି। ଠିକ୍ ଅଛେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ ଟେ କରବେ। ଚୁକା ଖାଇକରି ନି ଫିକିବେ, ଯାର୍ ହେଲେ ତ ପେଟ୍ ପୁରବା, ନାଇଁ ବୋ? ଆର୍ ଘିଚି ଟାନି ହଉଛନ୍, ହେ ତ ନି ଖାଇ।